ଅଛେ ଗୋ ଯଦୁ। ହୁଇ। ଆର୍ ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ହଁ। ଆର୍ ଦଉଛେ ଇଶାରା, ହଏ। ଏ ମୋର୍ ବାଉରା। ହଁ। ଆର୍ ଝୁରି ହେଉଥିବୁ ଦେଖି ମୋର୍ ଚେହେରା। ହଁ। ଏ ତୋର୍ ଦିଲ୍ ଭିତରେ ରହିଯିମି, ତୁଇ ଜାନୁଥିବୁ। ନାଇଁ, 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 ବାବା। ସତେ ଗୋ ମାମୁ? ସତେ? ଇତାକର୍ ଚେହେରାରେ ଅଛେ ଗୋ ଯାଦୁ। ନାଇଁ, ନାଇଁ। କିଏ କହଲା? ମୋର୍ ଚେହେରାରେ ବଲ ନାଇଁ। ଇ ରାଧାର ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ରାଧାକେ ଭୁଲି ନାଇଁ ପାରୁ। ଇ ରାଧାର ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ରାଧାକେ ଭୁଲି ନାଇଁ ପାରୁ। ମାମୁ ଗୋ, ହେ ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋଠାନୁ ଦୂରେ ରହି ଗୋ ରାଜା, ନାଇଁ ପାରୁଛେ ମୁଇଁ ସହି। ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋଠାନୁ ଦୂରେ ରହି ଗୋ ରାଜା, ନାଇଁ ପାରୁଛେ ମୁଇଁ ସହି। ଦେଉଛେ ଇଶାରା, ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇଶାରା, ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ତୋର୍ ଦିଲ୍ ଭିତରେ, ହାୟ ହାୟ, ଓ ହୋ, ଏ ହେ। ଏ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ। ହୁଇ। ଇ ମୋର୍ ଭାଇମାନେ କାଁ କରି ଏତ୍କି ପାଗଲ ହଉଛନ୍ ଜାନିଛ? ପାଗଲ ନି ହେବେ କାଁ? ହେ ନନୀର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ନନୀକେ ଭୁଲି ନାଇଁ ପାରୁ। ବୁଆ, କାଁ ଚେହେରାଟେ ଧରିଛ ଇଏ? ଛି ମାମୁ ବୁଆ, ହେ ନନୀର୍ ଚେହେରାରେ, ହେ ବାବୁର୍ ଚେହେରାରେ, ହେ ପିଲାର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ବାବୁକେ ଭୁଲି ନାଇଁ ପାରୁ। ହେ ପିଲାର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ପିଲାକେ ଭୁଲି ନାଇଁ ପାରୁ। ଭେଷ, ଇ ଛୁଆ ବୁଢ଼ା ଠାନୁ ଧଙ୍ଗରା। କାଁ କରବା, ହେନ୍ତା ଦିଶୁଛ ରେ ମା। ସତେ ଗୋ ମାମୁ, ଆର୍ ମୋର୍ ପାସ୍କେ ନର୍ଦ୍ଧି ଡେଗି ଆଏସନ୍ କେତେ ଭମରା। ଆର୍ ମୋର୍ ଚାରି ଆଖେ ପାଖେ ହେଉଥିସନ୍ ଚରା ନରା। ମାମୁ ଗୋ, ହେ ରସାବତୀ ମୁଇଁ ରସାଲି, ମହ ମହ ମୁଇଁ ଫୁଲଝରା। ହେ ମତେ ଦେଖି ଲୁଭେସନ୍ ଛୁଆ ବୁଢ଼ା, ଏ ଛୁଆ ବୁଢ଼ା, ଏ ଛୁଆ ବୁଢ଼ା ଠାନୁ ଧଙ୍ଗରା। ପିଲା, ନାଇଁ ଛାଡ଼ନ ଗୋ ମାମୁଁ। ତମେ କଲେ ଆରେ, ଇମାନେ ରହ। ମାମୁଁ ଗୋ। ମାମୁଁ ଗୋ। ଆଗୋ ମାମୁଁ, ଦୀପାକେ ଫୋନ କରୁ କରୁ ଚୁନିକେ ଲାଗିଗଲା। ଏ ମା, ମୋର୍ ଦିହି ଆଡ଼େ କେନ୍ତା ଲାଗିଛେ, ମୋର୍ ଛୋଟେ ନି ହବ। ଏଟା କେନ୍ତା ହେଲା, ହାୟ ହାୟ, କେନ୍ତା ହେଲା? ମୋର୍ ଦିହି ସୁରସୁରେଇ ଗଲା, ମୋର୍ ଦିହି ସୁରସୁରେଇ ଗଲା। ବସ। ଖୋଲା ଖୋଲି ସାରା ତାର ସାଙ୍ଗେ କଥା ହେଲା। ପ୍ୟାର ହେଲା, ମତେ ପ୍ୟାର ହେଲା। ଗୁଟେ ସେଲଫି ପଠେଇ ଦେଲା, ତାକେ ଭିଡିଓ କଲିଂ କଲା। ଗୁଟେ ସେଲଫି ପଠେଇ ଦେଲା, ଫିର ଭିଡିଓ କଲିଂ କଲା। ତାପରେ କେନ୍ତା ହେଲା ଗୋ? ମାମୁଁ ଗୋ, ଆମର୍ ନନୀ ଯେତେ ଜାଣିଛନ୍ କାଣା ହେଲା ଯେ। ଏ ନାନୀ, ହଁ। ଏ କୁନିକେ ଫୋନ କରୁ କରୁ ଚୁନିକେ ଲାଗିଗଲା। କେନ୍ତା ହେଲା, କେନ୍ତା ହେଲା, ଏ କେନ୍ତା ହେଲା, କେନ୍ତା ହେଲା? ଖୋଲା ଖୋଲି ରାତ ସାରା ମୋର୍ ସାଙ୍ଗେ କଥା ହେଲା। କୁନିକେ ଫୋନ କରୁ କରୁ ଚୁନିକେ ଲାଗିଗଲା। ଖୋଲା ଖୋଲି ରାତ ସାରା ମୋର୍ ସାଙ୍ଗେ କଥା ହେଲା। ଗୁଟେ ସେଲଫି ପଠେଇ ଦେଲା, ଫେର୍ ଭିଡିଓ କଲିଂ କଲା। ଗୁଟେ ସେଲଫି ପଠେଇ ଦେଲା, ଗୁଟେ ଭିଡିଓ କଲିଂ କଲା। ଆର୍ ଅଧା ରାତି ସେ ବନିଗଲା ବଡ଼ ନୂଆ ଲଭର। ଏଇ ନନୀ, ଲାଗୁ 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 ଗଲୁ ଲାଗିଗଲା ରେ ରଙ୍ଗ ନମ୍ବର। ମତେ ତ ମିଲଲା ଗୁଟେ ନୂଆ ଲଭର। ହାୟ। କୁନିକେ ଫୋନ କରୁ କରୁ ଚୁନିକେ ଲାଗିଗଲା। କେନ୍ତା ହେଲା, କେନ୍ତା ହେଲା? ଖୋଲା ଖୋଲି ରାତ ସାରା ମୋର୍ ସାଙ୍ଗେ କଥା ହେଲା। ଗୁଟେ ସେଲଫି ପଠେଇ ଦେଲା, ଫେର୍ ଭିଡିଓ କଲିଂ କଲା। ଗୁଟେ ସେଲଫି ପଠେଇ ଦେଲା, ଫେର୍ ଭିଡିଓ କଲିଂ କଲା। ଅଧା ରାତି ସେ ବନିଗଲା ମୋର୍ ନୂଆ ଲଭର। ଲାଗୁ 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 ଲାଗିଗଲା ରେ ରଙ୍ଗ ନମ୍ବର। ମତେ ତ ମିଲଲା ଗୁଟେ ନୂଆ ଲଭର। ଲାଗୁ ଲାଗୁ ଲାଗିଗଲା ରେ ରଙ୍ଗ ନମ୍ବର। ମତେ ତ ମିଲଲା ଗୁଟେ ନୂଆ ଲଭର। କୁନିକେ ଫୋନ କରୁ କରୁ ଚୁନିକେ ଲାଗିଗଲା। କେନ୍ତା ହେଲା, କେନ୍ତା ହେଲା? ଖୋଲା ଖୋଲି ରାତ ସାରା ମୋର୍ ସାଙ୍ଗେ କଥା ହେଲା। ଗୁଟେ ସେଲଫି ପଠେଇ ଦେଲା, ଫେର୍ ଭିଡିଓ କଲିଂ କଲା। ଗୁଟେ ସେଲଫି ପଠେଇ ଦେଲା, ଫେର୍ ଭିଡିଓ କଲିଂ କଲା। ଅଧା ରାତି ସେ ବନିଗଲା ମୋର୍ ନୂଆ ଲଭର। ଲାଗୁ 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 ଲାଗିଗଲା ରେ ରଙ୍ଗ ନମ୍ବର। ମତେ ତ ମିଲଲା ଗୁଟେ ନୂଆ ଲଭର। ଲାଗୁ ଲାଗୁ ଲାଗିଗଲା ରେ ରଙ୍ଗ ନମ୍ବର। ମତେ ତ ମିଲଲା ଗୁଟେ ନୂଆ ଲଭର।